ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସତ୍ୟ, କୋଶଲ ଟେକ୍ ଭିଡ଼ିଓ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ଫ୍ରେଣ୍ଡସ୍, ଆପଣଙ୍କର ଫୋନ୍‌ରେ ଯେତେ ବି ଆପ୍ଲିକେସନ୍ ଅଛେ, ସବୁ ଆପ୍ଲିକେସନ୍‌ର ଆଇକନ୍ ଉପରେ ଆପଣମାନେ ଚାହିଁଲେ ନିଜର ଫଟୋ ଲଗେଇ ପାରବେ, ଆଉ ସେ ଆପ୍ଲିକେସନ୍‌ର ନାଁକେ ବି ବଦଲେଇ ପାରବେ। ତ ଭାଇମାନେ, ଯଦି ଏନ୍ତା କରିଛ ବେଲେ ଯେ ବି ଦେଖବା କାବା ହେଇଯିବା, ଆଉ ତମକୁ ପଚରାବା, "ଭାଇ, ଭାଇ, କେନ୍ତା କରି କଲୁ, ମତେ ବି କହ" ବୋଲିକରି। ଭିଡ଼ିଓକେ ଷ୍ଟାର୍ଟ କରାର ଆଗରୁ ଆପଣମାନଙ୍କୁ ମୋର ଗୁଟେ ରିକ୍ୱେଷ୍ଟ ହେ, ଯଦି ଆପଣମାନେ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବାର ବେଲେ ପ୍ଲିଜ୍ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଉନ୍। ତ ଇଥିର୍ ଲାଗି ଆପଣମାନଙ୍କୁ ପ୍ଲେ ଷ୍ଟୋର୍‌କେ ଯାଇକରି ଗୁଟେ ଆପ୍ଲିକେସନ୍‌ଟେ ଇନଷ୍ଟଲ୍ କରବା, ଯାର୍ ନାଁ ହେଲା ସୁପର ପି ଲଞ୍ଚର। ତ ଆସୁନ୍, ଆମେ ପହଲା ଆପ୍ଲିକେସନ୍‌କେ ଇନଷ୍ଟଲ୍ କରିଦେମା। ଆପ୍ଲିକେସନ୍ ଇନଷ୍ଟଲ୍ ହେଇସାରିଲା ପରେ ତାହାକେ ଆପଣ ଓପନ୍ କରିଦଉନ୍। ଓପନ୍ କରିସାରିଲା ପରେ ଆପଣଙ୍କୁ ଇ ଟାଇପ୍‌ର ୟୁଜର୍ ଇଣ୍ଟରଫେସ୍ ଦେଖକେ ମିଲିଯିବା। ଇ ଜାଗାରେ ଏଣ୍ଟର, ତାପରେ ଓକେ ଦବେଇ ଦଉନ୍। ଯେନ୍ସି ଆପ୍ଲିକେସନ୍‌ର ଆଇକନ୍ ଉପରେ ଆମର ଫଟୋ ଦେବାର ଯେ, ସେ ଆପ୍ଲିକେସନ୍‌କେ ଟଚ୍ କରିକରି ଟିକେ ହୋଲ୍ଡ କରିଦଉନ୍। ତାପରେ ଏଡିଟ୍‌ରେ କ୍ଲିକ୍ କରୁନ୍। ତାପରେ ଆଇକନ୍‌ର ଯେନ୍ ଚିହ୍ନଟା ଅଛେ, ସେ ଚିହ୍ନରେ କ୍ଲିକ୍ କରୁନ୍। କ୍ଲିକ୍ କରି ସାରିଲା ପରେ ଆପଣ କ୍ରପ୍ ଆଜ୍ ସର୍କିଲ୍ ଇ ଜାଗାରେ କ୍ଲିକ୍ କରୁନ୍। କ୍ଲିକ୍ କରି ସାରିଲା ପରେ ଆପଣଙ୍କୁ ଗୁଟେ ପରମିସନ୍ ମାଗବା, ସେ ପରମିସନ୍‌କେ ଏଲାଉ କରିଦଉନ୍। ଏଲାଉ କରି ସାରିଲା ପରେ ଆପଣଙ୍କୁ ଡାଇରେକ୍ଟ ଆପଣଙ୍କର ଗ୍ୟାଲେରୀକେ ନେଇଯିବା, ଆଉ ଆପଣଙ୍କର ଗ୍ୟାଲେରୀକେ ଯାଇକରି ଆପଣଙ୍କୁ ଯେନ୍ସି ଫଟୋ ଦେବାର ଅଛି ସେ ଆଇକନ୍ ହିସାବରେ ସେ ଫଟୋକେ କ୍ରପ୍ କରିକରି ଓକେ ଦବେଇ ଦଉନ୍। ଓକେ ଦବେଇ ଦେଇ ସାରିଲା ପରେ ଆପଣଙ୍କୁ ଡାଇରେକ୍ଟ ଆପଣଙ୍କର ଆଇକନ୍‌ରେ ସେ ଫଟୋଟା ସେଟ୍ ହେଇଯିବା। ସେଟ୍ ହେଇ ସାରିଲା ପରେ ଆପଣ ଏ ଜାଗାରେ ଚାହିଁଲେ ଆପଣ ସେ ଫେସବୁକ୍‌ର ନାଁକେ ବି ଚେଞ୍ଜ କରିପାରବେ। ଆପ୍ଲିକେସନ୍‌ର ନାଁ ବଦଲେଇ ଦେଲେ ଇ ଜାଗାରେ ଆମର ଫାଇଦା କାଣା ଅଛେ? ଯଦି ଆପଣଙ୍କର୍ନୁ କେହି ଜଣେ ମୋବାଇଲ୍ ମାଗିକିରି ନଉଛେ, ତ ମେନ୍ କଥା ହେଲା ସେ କେନ୍ସି ଆପ୍ଲିକେସନ୍‌କେ ଜାନି ନି ପାରେ, କାରଣ ଆପଣ ପହେଲାରୁ ତାର୍ ନାଁ ଚେଞ୍ଜ କରିଦେଇଥିବେ, ସେ ଆପ୍ଲିକେସନ୍‌ର ଆଇକନ୍ ଚେଞ୍ଜ କରିଦେଇଥିବେ, ତ ସେ ଜାନବା କେନ୍ତା କରି? ବାଧ୍ୟ ହେଇକରି ରିଟର୍ନ ଆପଣଙ୍କୁ ମୋବାଇଲ୍ ଫିରେଇ ଦେବା। ତ ଇ ଟାଇପ୍‌ରେ ଆପଣ ସବୁ ଆପ୍ଲିକେସନ୍‌ର ଆଇକନ୍ ଜାଗାରେ ଆପଣଙ୍କର ଫଟୋ ଦେଇପାରବେ, ଆଉ ତାର୍ ନାଁକେ ବି ଆପଣ ଚେଞ୍ଜ କରିପାରବେ। ଆଶା କରୁଛେ ଭାଇମାନେ, ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଆମର୍ ଚ୍ୟାନେଲ୍‌କେ ଯଦି ସବସ୍କ୍ରାଇବ୍ ନାଇଁ କରା ବେଲେ ପ୍ଲିଜ୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍ ଆଉ ଘଣ୍ଟି ବଟନ୍‌କେ ଅନ୍ କରିଦଉନ୍।